କଥାରେ ଗୁଟେ ଅଛେ, ଆମେ ଓଡ଼ିଆ ଭାରି ବଢ଼ିଆ, ଆମର୍ ଭାଷା ବହୁତ ମିଠା। ଆମର୍ ଓଡ଼ିଶାରେ ବହୁତ ବିଭିନ୍ନ ପ୍ରକାର ଅଞ୍ଚଳରେ ବିଭିନ୍ନ ପ୍ରକାର ଭାଷାକେ ନେଇକରି ଆମର୍ ଓଡ଼ିଶାଟା ଗଠନ। ଆର୍ ଇ ଓଡ଼ିଶାନେ ଦେଖନ୍, ଆମର୍ ଚାଷୀ ଭାଇମାନେ ଇଥର ଯେନ୍ଟାକି ବେନିଫିଟ୍ ପାଇବେ PM କିଷାନ ପଇସା। ଆର୍ ଇ PM କିଷାନ ପଇସା ତ ଆପଣମାନେ ପାଇବେ। ଆଗରୁ ଯେନ୍ ପ୍ରକାର ଆପଣମାନେ ହଇରାଣ ହଉଥିଲେ, ଏବେ ଆଉ ସେମାନେ ହଇରାଣ ନାଇଁ ହେବା ହୁଅନ୍। କାଁ ଯେ ଦେଖନ୍, ଆଜି ଡେଟ୍ରେ PM କିଷାନରେ କାହାର ନା ମୋବାଇଲ୍ ନମ୍ବର ହଜିଗଲା, କାହାର ମୋବାଇଲ୍ ନମ୍ବର, ସିମ୍ ବ୍ଲକ୍ ହେଇଗଲା, ଇ ଭଳିଆ ପରିସ୍ଥିତି ମାନେ ହଉଥିଲା। ଯେନ୍ ଆଜ୍ଞା ମାନେ କି 2019 ମସିହାରେ ପ୍ରଧାନମନ୍ତ୍ରୀ PM କିଷାନ ଯୋଜନାଟା ଆବେଦନ କରିଥିଲେ, ତାଙ୍କର ମୋବାଇଲ୍ ନମ୍ବର ମାନେ ସବୁ ଏକ୍ସପାୟାର ଡେଟ୍ ହେଇଗଲା। ଆର୍ ବହୁତ ଦିନ ଧରିକରି ଚାଷୀ ଭାଇମାନେ ଅପେକ୍ଷା କରିଥିଲେ, ଇ ମୋବାଇଲ୍ ନମ୍ବରଟାକେ ଆମେ କେନ୍ତା କରି ଚେଞ୍ଜ କରୁଁ ବୋଲି। ତାର କୌଣସି ଅପସନ୍ ନାଇଁ ଆସିଥାଇ, କିନ୍ତୁ ଗତକାଲି ତାର ଅପସନ୍ଟା ଆସିଯାଇଛେ। ଆପଣମାନେ ନିଜର ମୋବାଇଲରେ 2 ମିନିଟ୍ ଭିତରେ ଆପଣ ଆରାମସେ ଇଜିଲି କାଢ଼ି ପାରବେ, ଯେନ୍ଟାକି ମୋବାଇଲ୍ ନମ୍ବରଟା ଆପଣ ଚେଞ୍ଜ କରିପାରବେ। ଚେଞ୍ଜ କରବା ଦ୍ୱାରା କାଣା ହେବା ନା, ଆପଣ ଯେନ୍ ଘରେ ଗୋଟେ ମୋବାଇଲ୍ ନମ୍ବର ରଖିଛନ୍, ଅଲଗା ମୋବାଇଲ୍ ନମ୍ବରଟା ବି ଆପଣମାନେ ଏଡ଼୍ କରିପାରବେ। ତ କେନ୍ତା କରି ଏଡ଼୍ କରବେ, ଆପଣ ଭିଡ଼ିଓକେ ଲାଷ୍ଟ ପତେ ଦେଖନ୍, ଆରାମସେ ଜାଣିପାରବେ। କାଁ ଯେ ନୂଆ ନୂଆ ଇନଫର୍ମେସନ୍ ଆମର୍ ଚ୍ୟାନେଲ୍ରେ ଚାଷ ସମ୍ବନ୍ଧିତ ଅପଡେଟ୍ ଆରାମସେ ଆପଣମାନେ ଦେଖବା ଲାଗି ପାଉଛନ୍ ଆଜ୍ଞା। ତ ଆପଣମାନେ ପହଲା ନିଜର ମୋବାଇଲରେ ଯେକୌଣସି ଗୋଟେ ବ୍ରାଉଜର ଆପଣମାନେ ଓପନ୍ କରିଦିଅନ୍। ମୋବାଇଲରେ କରବେ, କମ୍ପ୍ୟୁଟର ଦରକାର ନାଇଁ ନା ଆଜ୍ଞା। ଆଜି ଡେଟ୍ରେ ସମସ୍ତେ ମୋବାଇଲ 20,000, 30,000 ଟଙ୍କା ଦେଇକରି ମୋବାଇଲ ଧରୁଛନ୍ ଆଜ୍ଞା। ଘରେ ଖାଇବା ଲାଗି ଥାଉ କି ନାଇଁ ଥାଉ, କମ୍ପଲସରି ମୋବାଇଲ ଆଜିକାଲି ଖାଲି ଟଙ୍କା 10-15 ହଜାର ଟଙ୍କା ନାଇଁ ହେଲେ ବି EMIରେ ଲୋକ ଉଧାର ଆନିକରି ବି ଲୋକ ମୋବାଇଲ ଧରୁଛେ। କାଁ ଯେ ମୋବାଇଲ ଏତ୍କି ଇମ୍ପୋର୍ଟାଣ୍ଟ ଏବର ଡେଟ୍ରେ ହେଲାନ ଆର୍ ଏତ୍କି କ୍ଷତି ବି କରୁଛେ ଆଜ୍ଞା। ଇ କଥା ସମସ୍ତେ ଜାନିଛନ୍। ତ ପହଲା ଆପଣଙ୍କର PM କିଷାନ ଲେଖବେ ମୋବାଇଲରେ, ଆପଣମାନେ ସ୍କ୍ରିନ୍ରେ ଦେଖିପାରୁଥିବେ। PM କିଷାନ ଲେଖଲା ପରେ ଆପଣ ତଲକେ ଟିକେ ପଲେଇ ଆସବେ, PM କିଷାନର ପୋର୍ଟାଲ ମେନ୍ ଅଫିସିଆଲି ୱେବସାଇଟ୍କେ ପଲେଇ ଆସବା, ଯେନ୍ଟାକି PM କିଷାନରେ ମନି ଟ୍ରାନ୍ସଫର କରାଯାଉଛେ ଆଜ୍ଞା। ଇନେ ଦେଖନ୍, ବିଭିନ୍ନ ପ୍ରକାର ଅପସନ୍ ରହୁଛେ ଆପଣଙ୍କର। ଦେଖନ୍, KYC ବି ଅଛେ। ଆପଣ ନୂଆଟା ଆବେଦନ କରବା ଲାଗି ଚାହୁଁଛନ୍, ନୂଆଟା ଫାର୍ମର ରେଜିଷ୍ଟ୍ରେସନ କରିପାରବେ, ରେଜିଷ୍ଟ୍ରେସନ CSC ଫାର୍ମର ବି କରିପାରବେ। ଏନ୍ତା ବିଭିନ୍ନ ପ୍ରକାର ଅପସନ୍ ଦେଖନ୍ ଇନେ ଅଛେ, ଯେନ୍ଟାକି ଅପଡେଟ୍ ସେଲ୍ଫ ରେଜିଷ୍ଟ୍ରେସନ ଫାର୍ମର ବି କରିପାରବେ। ତାପରେ ନୋ your status, ଆପଣ ପଇସା କେତେ ଦୂର ଗଲା, କାଣା ହେଲା, ପ୍ରୋବ୍ଲେମ୍ ରହୁଛେ କି, ଲ୍ୟାଣ୍ଡ ସିଡ଼ିଂ ରହୁଛେ କି, ଇ ଭଳିଆ ସିଷ୍ଟମ୍ ବି ଆପଣମାନେ ଦେଖବା ଲାଗି ପାଇପାରବେ। ତାପରେ ରହେଲା ଦେଖନ୍, ନେମ୍ କରେକ୍ସନ୍ କରିପାରବେ, ଅନଲାଇନ୍ ରିଫଣ୍ଡ କରବେ, ହେଲ୍ପ ଡେସ୍କର ସୁବିଧା ନେଇପାରବେ, ଡାଉନଲୋଡ୍ PM କିଷାନ କରିପାରବେ, FAQ କରିପାରବେ, ଏନ୍ତା ବିଭିନ୍ନ ପ୍ରକାର ChatGPT ସହିତ ଆପଣମାନେ କଥାବାର୍ତ୍ତା ହେଇପାରବେ। କିନ୍ତୁ ଭୁଲରେ ବି ଆପଣ ଇ ଗୁଟେ କାମ କେବେ ନାଇଁ କରବେ ଆଜ୍ଞା, ଭଲେଣ୍ଟାରୀ ସରେଣ୍ଡର PM କିଷାନ ଭୁଲରେ ବି ଆପଣମାନେ ଇ କାମଟା ନାଇଁ କରବେ। ଯଦି ଇ କାମ କରୁଛନ୍, OTP ଫୋଟିପି ବି ଦଉଛନ୍, ଆପଣଙ୍କର ପଇସା, ଆପଣ ମରିଗଲେ ବି କେବେ ବି ଆର୍ ପଇସାଟା PM କିଷାନର ନାଇଁ ପାଇପାରନ୍ ନା। ତ ସେଥିଲାଗି ଇ କାମଟା ଆପଣମାନେ ଭୁଲରେ ବି ଆପଣମାନେ ନାଇଁ କରବେ ଆଜ୍ଞା। ତ ଏବେ ଦେଖନ୍, ଆପଣ ଯେନ୍ ମୋବାଇଲ୍ ନମ୍ବରଟା ଚେଞ୍ଜ କରବା ଲାଗି ଚାହୁଁଛନ୍, ତେବେ ତାହେଲେ ଆପଣ ଗୋଟେ ଅପସନ୍ ରହୁଛେ, ଯାହାକି ଅପଡେଟ୍ ମୋବାଇଲ୍ ନମ୍ବର। ଆପଣ ଟିକେ ମୁଇଁ ଜୁମ୍ କରିଦଉଛେଁ, ଜୁମ୍ କଲେ ଆପଣଙ୍କର ଜାଣବା ଲାଗି ସୁବିଧା ହେବା। ଦେଖିପାରୁଥିବେ, କେଁ ଗଲା? ହଁ, ଅପଡେଟ୍ ମୋବାଇଲ୍ ନମ୍ବର। ଦେଖନ୍, ଇ ଜାଗାରେ ନୂଆଟା ଗୋଟେ ଆସିଛେ, ତ ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଦେଖନ୍, ଇ ଭଳିଆ ରିଡାଇରେକ୍ଟ ଆପଣଙ୍କର ମୋବାଇଲରେ ହେଇଯିବା। 2 ମିନିଟ୍ରୁ 3 ମିନିଟ୍ ଭିତରେ ଆପଣମାନେ କରିପାରବେ। ତ ଦେଖନ୍, ଇନେ ଯେନ୍ଟାକି ଦୁଇ ପ୍ରକାର ଅପସନ୍ ଦଉଛେ, ଗୁଟେ ହେଲା ରେଜିଷ୍ଟ୍ରେସନ ନମ୍ବର। ତ ଆପଣମାନେ ରେଜିଷ୍ଟ୍ରେସନ ନମ୍ବର ଜାଣବେ କେନ୍ତା କରି? ରେଜିଷ୍ଟ୍ରେସନ ନମ୍ବର ଜାଣବା ଲାଗି ହେଲେ ଇ ଜାଗାରେ ସିଲେକ୍ଟ କରବେ, ନୋ your registration number ଆଜ୍ଞା, ଇନେ ଆପଣମାନେ ସିଲେକ୍ଟ କରିଦେବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଯାହାକି ଆପଣ ଇନେ ନିଜର ମୋବାଇଲ ନମ୍ବର ଦେବେ କିମ୍ବା ଆଧାର ବେସ୍ରେ କରି କରି ବି ଆପଣମାନେ ରେଜିଷ୍ଟ୍ରେସନ। ଇନେ ଦେଖନ୍, ଇନେ ଯେନ୍ ଆଧାର ନମ୍ବର ଦଉଛେ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ରିଡାଇରେକ୍ଟ ହେଇଯିବା। ତାପରେ ଆଜ୍ଞା ଦେଖନ୍, ଇନେ ଆଧାର ନମ୍ବର ଦେବେ, ଇ କ୍ୟାପଚା କୋଡ୍ ଭରି ଦେଇକରି ଆପଣମାନେ କରିପାରବେ, ଯେନ୍ଟା ଆପଣ ରେଜିଷ୍ଟ୍ରେସନ ନମ୍ବରଟା ଜାଣିପାରବେ ଆଜ୍ଞା। ଇ ହିସାବେ ଆପଣମାନେ କରିପାରବେ। ତ ଆମକେ ଇ ସବୁ କିଛି କରବା ଦରକାର ନାଇଁ, ଆମେ ଡାଇରେକ୍ଟ କେବଲ ମୋବାଇଲ ନମ୍ବରଟା ଆମେ ଚେଞ୍ଜ କର୍ମା। ତ ସେଥିଲାଗି ଆପଣକେ ଦେଖନ୍, ରେଜିଷ୍ଟ୍ରେସନ ନମ୍ବର ତ ଆପଣ ପାଇଯିବେ। ତାପରେ ଯଦି ରେଜିଷ୍ଟ୍ରେସନ ନମ୍ବର ଯଦି ଆପଣଙ୍କର କାଢ଼ି ନାଇଁ ପାରବେ ବୋଇଲେ ଆଜ୍ଞା ଦେଖନ୍, ଇନେ ଆଧାର ନମ୍ବରର ସୁବିଧା ଗୁଟେ ବି ଆପଣକେ ଦିଆଯାଇଛି, ଯେନ୍ଟାକି ଆପଣମାନେ ଆଧାର ନମ୍ବରରେ ଆପଣମାନେ ସିଲେକ୍ଟ କରବେ। ସିଲେକ୍ଟ କରିଦେଇ ସାରିଲା ପରେ ଦେଖନ୍, ଇନେ ଆପଣଙ୍କର ଯେନ୍ 12 ଡିଜିଟାଲର ଆଧାର ନମ୍ବର ଅଛେ, ସେ ନମ୍ବରଟା ଆପଣ ଇନେ ଭରିଦେବେ। ଭରି ଦେଇ ସାରିଲା ପରେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କର କ୍ୟାପଚା କୋଡ୍ଟା ରହିଯାଉଛେ, ଇ କ୍ୟାପଚା କୋଡ୍ଟାକେ ଆଜ୍ଞା ଇ ଜାଗାରେ ଭରିଦେବେ। ଇ ଜାଗାରେ ଭରି ଦେଇକରି ସର୍ଚ୍ଚ ଉପରେ ଆପଣମାନେ ସର୍ଚ୍ଚ କରିଦେବେ। ଚାଲନ୍, ମୁଇଁ ଆପଣଙ୍କର ସାମ୍ନାରେ ଗୋଟେ ମୁଇଁ ଡେମୋ ହିସାବେ କରିଦଉଛେ, ଯେନ୍ଟାକି ଆପଣ ଦେଖିଲା ପରେ ସବୁ କିଛି କରିପାରବେ। ତାପରେ ଦେଖନ୍, ଏଇ ଭଳିଆ ଇଣ୍ଟରଫେସଟା ପଳେଇ ଆସବା। ତାପରେ ଦେଖନ୍, ଇ ବକ୍ସ ଚିହ୍ନା ଗୋଟେ ରହୁଛେ, ଇ ବକ୍ସ ଚିହ୍ନା ଆପଣଙ୍କର ଯେନ୍ ଟିକ୍ ଚିହ୍ନା, ମୁଇଁ ଇନେ ଟିକ୍ ଚିହ୍ନା ହଟେଇ, ଟିକ୍ ଚିହ୍ନାଟା ଇନେ ମାରିଦେବେ। ଟିକ୍ ଚିହ୍ନା ମାରଲା ପରେ ଇ ଭଳିଆ ନୀଲି କଲରର ଗୋଟେ ପଳେଇ ଆସବା। ଆପଣ ଧ୍ୟାନ ଦେଇକରି ଦେଖୁଥନ୍, କାଁ ଯେ ଆପଣଙ୍କର ଲାଗି ଏଖା ମୁଇଁ ଭିଡ଼ିଓ ବନଉଛେ, ଆପଣକେ ଶିଖବା ଲାଗି। ଆପଣ ଭିଡ଼ିଓ ଦେଖବେ, ନାଇଁ ଶିଖବେ ବୋଲେ ଆପଣ ଏକା ଲସ୍ ଆଜ୍ଞା। ତ ସେଥିଲାଗି ଆପଣ ଧ୍ୟାନ ଦେଇକରି ଟିକେ ଦେଖୁଥନ୍, ଆରାମସେ ଜାଣବେ। ତାପରେ ତଳ ଟର୍ମ ଆଣ୍ଡ କଣ୍ଡିସନ ଉପରେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କରିଦେଇ ସାରିଲା ପରେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କର ଗୋଟେ ଅପସନ୍ ପଳେଇ ଆସବା ଆଜ୍ଞା। ଯାହାକି ଆପଣଙ୍କର ଗେଟ୍ ଆଧାର ଉପରେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଆସବା, "OTP has been send to your Aadhaar registration mobile number." ମାନେ ଆପଣଙ୍କର ଆଧାର କାର୍ଡ ସଙ୍ଗେ ଯେନ୍ ମୋବାଇଲ ନମ୍ବର ରେଜିଷ୍ଟ୍ରେସନ ଅଛେ, ସେ ନମ୍ବରରେ ଗୁଟେ OTP ଗଲା ବୋଲି ଗୁଟେ SMS ଆସବା। ଦେଖୁନ୍, ଏଟା ମୁଇଁ କପି କରିଦଉଛେଁ। କପି କରିଦେଇ ସାରଲା ପରେ ଆଜ୍ଞା, ଯେନ୍ଟା କି ଇନେ ଆମେ ସେ କପି କଲା ପରେ ଇନେ ଆଧାର OTPଟା ଇ ଜାଗାରେ ଆପଣ ସିଲେକ୍ଟ କରିଦେମା। ଚାଲୁନ୍, ଆପଣଙ୍କ ସାମନାରେ ଭରିଦେମା। ତାପରେ ଦେଖୁନ୍, ଆଧାର OTP ଭେରିଫାଏଡ୍ ଲେଖଲା। ଲେଖଲା ପରେ ଦେଖୁନ୍, ଇନେ ଯେନ୍ଟା କି ଆପଣଙ୍କର ଫାର୍ମର ରେଜିଷ୍ଟ୍ରେସନ ନମ୍ବରଟା ଇ ଜାଗାରେ ପଲେଇ ଆସଲା। ତାପରେ କାର୍ ନାଁରେ ଅଛେ, ସେଟା ନାଁଟା ପଲେଇ ଆସଲା। ତାପରେ ଆପଣଙ୍କର DOBଟା ଇ ଜାଗାରେ ପଲେଇ ଆସଲା, ଡେଟ୍ ଅଫ୍ ବାର୍ଥଟା ଇ ଜାଗାରେ ପଲେଇ ଆସଲା ଆଜ୍ଞା। ତାପରେ ଦେଖୁନ୍, ଇନେ ଗୁଟେ କାଣା କରବେ, ଇନେ ଆପଣଙ୍କର ମୋବାଇଲ ନମ୍ବରଟା ଗୁଟେ ଏଡ୍ କରିଦେବେ ଆଜ୍ଞା। ଇ ଜାଗାରେ ଗୁଟେ ଯେନ୍ ଦେଖୁନ୍, ଇନେ ମୋବାଇଲ ନମ୍ବରଟା ଏଡ୍ କରିଦେବେ। ଆପଣ ଟିକେ ଜୁମ୍ କରିଦେଉଛନ୍, ଦେଖିଲେ ଜାଣିପାରବେ। ମୋବାଇଲ ନମ୍ବରଟା ଭରି ଦେଇ ସାରଲା ପରେ ଦେଖୁନ୍, ଗେଟ୍ OTP ଉପରେ ଆପଣମାନେ କ୍ଲିକ୍ କରବେ ଆଜ୍ଞା। ମୁଇଁ ଆପଣଙ୍କ ସାମନାରେ ଗେଟ୍ OTP ଉପରେ କ୍ଲିକ୍ କରିଦଉଛେଁ, ଯେନ୍ଟା କି ଦେଖୁନ୍, ଇ ଭଳିଆ ପଲେଇ ଆସବା। ତାପରେ ଆଜ୍ଞା ଦେଖୁନ୍, ଇନେ ଯେନ୍ଟା କି OTPଟା ଦେଇଦେବେ, ଯେନ୍ ନମ୍ବର, ଇ ନମ୍ବର ଯେନ୍ ଆପଣ ଦେଇଛନ୍, ଇ ନମ୍ବରରେ ଗୁଟେ OTP ଯିବା, ସେ ନମ୍ବରଟା ଦେଇକରି ଦେଖୁନ୍, ଇନେ OTPଟା ପଲେଇ ଆସଲା, 3191। 3191 ଦେବି ବୋଇଲେ ଯେନ୍ଟା କି ଆପଣଙ୍କର OTPଟା ପଲେଇ ଆସବା ଆଜ୍ଞା। ଦେଖୁନ୍, 3191, ଭେରିଫାଏ ଉପରେ କ୍ଲିକ୍ କରିଦେମା। ତାପରେ ଦେଖୁନ୍, "OTP has been sent your mobile number", verify ହେଲା। ଭେରିଫାଏ ହେଲା ପରେ ଦେଖୁନ୍, ଇନେ ଯେନ୍ଟା କି "Click here to check your update mobile number." ତ ଇନେ ଯେନ୍ଟା କି କ୍ଲିକ୍ କରବେ ବୋଇଲେ ଆରାମସେ ଆପଣଙ୍କର ମୋବାଇଲ ନମ୍ବରଟା ଅପଡେଟ୍ ହେଇଯିବା ଆଜ୍ଞା। ତ ଇ ହିସାବେ ଆପଣମାନେ ନିଜର ମୋବାଇଲ ନମ୍ବରଟା ବି ସବୁ ଅପଡେଟ୍ କରିପାରବେ ଘରେ ବସିକରି ଆଜ୍ଞା। ତ ଇ ଭିଡ଼ିଓଟା ଆପଣମାନକେ କେନ୍ତା ଲାଗଲା, ଆପଣଙ୍କର ସୁଚିନ୍ତିତ ମତାମତ ଟିକେ ନିହାତି କମେଣ୍ଟରେ ହସି ଖେଲିକରି ଜଣାବେ। ମକେ ବି ଆଜ୍ଞା ଇ ବୋଲବମ୍ ମାସେ ମକେ ବି ଟିକେ ଶ୍ରଦ୍ଧା ଲାଗବା ଆଜ୍ଞା। ପାଖେ ଯଦି ଟାଇମ୍ ଟେବୁଲ୍ ଥିବା ବୋଇଲେ ଆପଣଙ୍କ ସାଙ୍ଗସାଥି ମନକେ ବି ସେୟାର କରିଦିଅନ୍, ସେମାନେ ବି ଜାନିକରି ଘରେ ବସିକରି ଏନ୍ତା ହିସାବେ ଯେନ୍ଟାକି ମୋବାଇଲ ନମ୍ବରଟା ବି ଅପଡେଟ୍ କରିପାରବେ ଆଜ୍ଞା। ତ ଗଲା, ଆଉ ଗୁଟେ ଦେଖୁନ୍, ଯେନ୍ଟାକି ଆମେ PM କିଷାନ ଲେଖିକରି ଆପଣମାନେ ସର୍ଚ୍ଚ କରବେ, PM କିଷାନ। ଆଉ ଗୁଟେ ମୁଇଁ ଦେଖେଇ ଦଉଛେଁ, ଯେନ୍ଟାକି ଆପଣଙ୍କର ସୁବିଧା ଲାଗି ଆଜ୍ଞା। ଟିକେ ଧ୍ୟାନ ଦେଇଥନ୍, ଆରାମସେ ଜାଣିପାରବେ। ତାପରେ ରହେଲା ଆଉ ଗୁଟେ ଅଛେ ଦେଖୁନ୍, ଆମର କେହିଁ ଗଲା, ହଁ, ନେମ୍ ଆଜ୍ ପର୍ ଆଧାର ନମ୍ବର, ଯେନ୍ଟାକି ନେମ୍ ଆପଣ ଯଦି ଭୁଲ ଭାଲ ଅଛେ ବୋଇଲେ ବି ଆପଣମାନେ ନାଁଟା ବି କରେକ୍ସନ୍ କରିପାରବେ ଇନେ। ଯେନ୍ଟାକି ଦେଖୁନ୍, ଇନେ ସବୁ ସୁବିଧା ଦେଇକରି, ଆଧାର ନମ୍ବର ଦେଇକରି ଆଜ୍ଞା ସବୁ ଏନ୍ତା ଆପଣମାନେ କରେକ୍ସନ୍ ବି କରିପାରବେ। ତ ଏଇ ହିସାବେ ଯଦି ଆପଣମାନେ କରବା ଲାଗି ଚାହୁଁଛନ୍, ନିହାତି ଭାବରେ ଯେନ୍ଟାକି CSC ସେଣ୍ଟରରେ ବି କରିପାରବେ। ଆଶା କରୁଛେଁ ଆପଣମାନେ ଯଦି ନାଇଁ କରିପାରୁଛନ୍ ନିଜର ମୋବାଇଲ ଥି ବୋଇଲେ ଆରାମସେ CSC centre ଯାଇକରି ବି ଏଇ ଭଳିଆ ଆପଣମାନେ ସବୁ ଅପଡେଟ୍ କରିଦିଅନ୍, କାଁ ଯେ ଆଗାମୀ ଦିନରେ ଯେତେବେଲେ PM କିଷାନ ପଇସା ଆସବା, ଆପଣଙ୍କର କୌଣସି ଅସୁବିଧା ନାଇଁ ହୁଏ ଆଜ୍ଞା।